ଆଜ୍ଞା ନମସ୍କାର। ଆମର୍ ନୂଆ ଏପିସୋଡ଼କେ ଗୁଟେ ନୂଆ କଳାକାରକେ ଆମେ ଆଜି ଡାକୁଛୁଁ। ସେ ଆଜ୍ଞା ଆର୍ କିଏ ନାଇଁ ସେ, ଆମର୍ ବିକାଶ ହାତୀ ଆଜ୍ଞା। ଆଜ୍ଞା ନମସ୍କାର। ଆଜ୍ଞା ନମସ୍କାର। ଆପଣଙ୍କର ଘରେ କେନ୍ତା କେନ୍ତା ଅଛନ୍? ଆଜ୍ଞା, ଆମର୍ ଘରେ ସଭେ ମସ୍ତେ ଭଲ୍ ଅଛନ୍ ଆଜ୍ଞା। ଭଲ୍ ଅଛନ୍। ଆଜ୍ଞା, ମୁଇଁ ବି ଭଲ୍ ଅଛେ। ଦର୍ଶକମାନଙ୍କୁ ନିଜର ପରିଚୟ ଟିକେ ଦଉନ୍ ଆଜ୍ଞା। ଆଜ୍ଞା, ମୋର୍ ନାଁ ହଉଛେ ବିକାଶ ହାତୀ, ଆମର୍ ଗାଁ ହଉଛେ ରାବଡ଼ି, ଥାନା ମନମୁଣ୍ଡା, ଜିଲ୍ଲା ବୌଦ୍ଧ, ପୋଷ୍ଟ ଅଫିସ ଯୋଗୀନ୍ଦ୍ରପୁର। ଆପଣ ବିହା ଶାଦି କଲେନ? ଆଜ୍ଞା। ତ କେତେ ବରଷ ହେଲା ଆଜ୍ଞା ଆପଣ ଡଣ୍ଡ ପ୍ରୋଗ୍ରାମରେ ଅଛନ୍? ଆଜ୍ଞା, ମୁଇଁ ତ ଆଗରୁ ଷୋଲସୁଆଙ୍ଗ ଡଣ୍ଡ ନାଚୁଥିଲି। ଆଜ୍ଞା। ଛୋଟ ବେଲୁ। ଆଜ୍ଞା। ଆର୍ ତାରପରେ ଏଇ ବାଣି ଡଣ୍ଡକେ ଆଇବାର୍ 4 ବର୍ଷ ହଉଛେ। ଷୋଲସୁଆଙ୍ଗ ଡଣ୍ଡରେ ଆପଣ କେନ୍ ରୋଲ୍ କରୁଥିଲେ? ଆଜ୍ଞା, ଷୋଲସୁଆଙ୍ଗରେ ମୁଇଁ ଶାଲି ରୋଲ୍ କରୁଥିଲି ଆଜ୍ଞା। ସେ ଶାଲି ରୋଲ୍ରୁ କିଛି କିଛି ଟିକେ ଦର୍ଶକମାନଙ୍କୁ ଟିକେ ଶୁନଉନ୍ ଆଜ୍ଞା। ହଁ ଆଜ୍ଞା, ସିଓର ଗାଏମା। କହ କହ ବୋଲି ମତେ ଲାଗିଲ ଭେନାଇଁ, କହିବାକୁ କଥା ମୋର ପାଟି ଫିଟୁ ନାଇଁ। ନ ରୁଚଇ ଅନ୍ନ ପାନି କାଲି ଖାଇ ନାଇଁ, ନ ରୁଚଇ ଅନ୍ନ ପାନି କାଲି ଖାଇ ନାଇଁ। ତୋର ଯୋଗୁଁ ଏତେ ସରି ଭେନାଇଁ, ତୁଇ ତ ଜାନୁ ନାଇଁ ରେ ହଜିଲା ଧନ। ଭାଗ୍ୟେ ପାଇଲି ଦରଶନ ରେ ହଜିଲା ଧନ। ଯାହା ବି ହଉ ଆଜ୍ଞା, ପୁରା ସୁନ୍ଦର ଲାଗଲା। ଆଜ୍ଞା। ଆଉ ଆପଣ ବାଣୀବୁତର ଡଣ୍ଡରେ କେନ୍ ରୋଲ୍ କରସନ୍? ଆଜ୍ଞା, ବାଣୀବୁତରରେ ମୁଇଁ ଦୂତୀ ଭୂମିକାରେ ଅଭିନୟ କରସି ଆଜ୍ଞା। ହେନ୍ତା କାଁ? ଆଜ୍ଞା। ତ ଯେତେବେଲେ ବାଣୀବୁତଲ ଡଣ୍ଡରେ ଆପଣ ଏଣ୍ଟ୍ରି କଲେ, ଆଜ୍ଞା। ବୁଝିଲେ କି ନାଇଁ? ଆଜ୍ଞା। ଆପଣ ବାଣୀବୁତଲ ଡଣ୍ଡରୁ ତ ଇଆଡ଼େ ସମିଆ ପାଖେ ଆସଲାନ। ଆଜ୍ଞା। କିଛି କିଛି ପଦେ ଅଧେ ଆମର ଦର୍ଶକମାନଙ୍କୁ ଶୁଣାତ ଆମର। ହଁ ଆଜ୍ଞା। ଆଜ୍ଞା। କାଁ ହେଲା ଯେ ଡାକଲ ମତେ ଗୋ, କାଁ ହେଲା ଯେ ଡାକଲ ମତେ? କାଁ ହେଲା ଯେ ଡାକଲ ମତେ ଏତ୍କି ନିଶା ରାତି ଗୋ ସୁନା। ଦୁଲୁକେ ଛାତି ଗୋ ରଜା ମୋର୍, ଦୁଲୁକେ ଛାତି। ଇ ରାତିର 11-12 ଗୋ, କାଏଁ ଅଭାବ ହେଲା ଗୋ ତୋର ମା, କାଏଁ ଅଭାବ ହେଲା ଗୋ ତୋର? ଆସିଛେଁ ମୁଇଁ ନେଇ ଦେଇ ଟାଟି, ଆସିଛେଁ ମୁଇଁ ନେଇ ଦେଇ ଟାଟି ଗୋ ରଜା। ଦୁଲୁକେ ଛାତି ଗୋ ରଜା ମୋର୍, ଦୁଲୁକେ ଛାତି। ଏନ୍ତା। ଯାହା ବି ହଉ ଆଜ୍ଞା, ସୁନ୍ଦର କଣ୍ଠରେ ଆପଣ ସୁନ୍ଦର ହିସାବରେ ଆକ୍ଟିଂ ଦେଇକିରି ବି ଗାଇଲେ। ଆଜ୍ଞା। ତ ଆଜ୍ଞା, ଆମର୍ ଇ ଦର୍ଶକମାନଙ୍କୁ ଆପଣ କାଣା କହିବେ? ଆଜ୍ଞା, ଦର୍ଶକମାନଙ୍କୁ ଆର୍ କାଣା କହେମା ଆଜ୍ଞା? ଦର୍ଶକମାନଙ୍କୁ ମୋର୍ ଅନୁରୋଧ ଯେ ଆମର୍ ମଲ୍ଲିକ ମିଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍କେ, ଆଜ୍ଞା, ସମସ୍ତେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆଜ୍ଞା। ଆର୍ ବେଲ୍ ବଟନ୍କେ ଦବାବାର ଭୁଲବେ ନାଇଁ। ଭୁଲବେ ନାଇଁ। ହଉ, ଠିକ୍ ଅଛେ ଆଜ୍ଞା, ସମୟ ତ ଆସଲାନ। ହଁ ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା।